Hi friend, welcome my new vlog. ଆର୍ ଆଜିର୍ ଭ୍ଲଗ୍ ଦେଖି ପାରୁଥିବ, ଯେନ୍ଟା କି ଆମେ ସମ୍ବଲପୁର ଯାଉଛୁଁ। ସମ୍ବଲପୁରୀ ଡେ, ଯେନ୍ଟା ବନ୍ଦନା ଡେ, ବନ୍ଦନା ସାଉଣ୍ଡର ପ୍ରୋଗ୍ରାମ୍, ଯେନ୍ଟା ଆମେ ଇଟା ବାହାରି ସାରିଲୁନ ବରପାଲିନୁ। ଚାଲ ଦେଖିଦେମା ଯାଉଁ ସେନ୍କି ଗଲେ। ତ ଫାଇନାଲି ଆମେ ପହଞ୍ଚି ଆଇଲୁ ଦେଖ ସମ୍ବଲପୁର, ଯେନ୍ଟା କି ଇହାଦେ ଆରମ୍ଭ ହଉଛେ ଲଗାଲୁଗି। ପାଏନ୍ ବର୍ଷା ଲାଗି ଆମେ ଆଘରୁ ଆଏବାର୍ ପଡ଼ଲା, ତ ଫିଟିଂ ଫାଟିଂ କରବାର୍ ଆମକୁ ଟାଇମ୍ ଲାଗ୍ବା। ଯଦି ପାଏନ୍ ନାଇଁ ବର୍ଷିଥିଲେ ଆମେ କାଏଲ୍ ଆଇଥିତୁ, ତ ହେଥିର୍ ଲାଗି ଆମେ ରାତି ପଲେଇ ଆସ୍ଲୁ, ରାତି ରେଡ଼ି କରବାର୍ ଲାଗି। ତ ଦେଖମା ଯାଉଁ, ଦେଖି ପାରୁଥିବ ଇଟା ରାତିର୍ 2:30 ବାଜିଲାନ। ତ ଆମେ ପୁରା ବକ୍ସ ଫକ୍ସ, ଲେନେରି ଫେନେରି ସବୁ ପୁରା ବେସ୍ ଫେସ୍ ଫିଟିଂ କରି କରି ଆମେ ଇଟା ଟିକେ ରେଷ୍ଟ କରୁଛୁଁ। ସିଆଡ଼େ ଲାଇଟ୍ ଫାଇଟ୍ ଗଣ୍ଠା ହଉଛେ। ତ ଦେଖୁଥିବ, ତ ସକାଲୁ ଭେଟ୍ ପଡ଼ମା, ଦେଖ ଚାଲ। ତ ସକାଲୁ ଆମେ ଗାଧି ପାଧି ଫ୍ରେଶ୍ ଫ୍ରେଶ୍ ହେଇକରି ପଲେଇ ଆସ୍ଲୁ ଆମେ ନାସ୍ତା ଫାସ୍ତା ଖାଇକରି। ତ ଇଟା ଦେଖି ପାରୁଥିବ, ଆମେ ପୁରା ରେଡ଼ି କରିନେଇଛୁଁ, ଡିସପ୍ଲେ ଫିସପ୍ଲେ ସବୁ ଲାଗିଛେ। ଆମେ ପୁରା ବକ୍ସ ମାନେ ପୁରା ରେଡ଼ି କରି କରି ପୁରା ଥୋଇଦେଲୁନ, ସାଉଣ୍ଡ ଚେକ୍ କଲୁନ ବି, ସବୁ ଟେଷ୍ଟ ହେଇଗଲାନ। ବାକି ଭ୍ଲଗ୍ ଯାଇ ନାଇଁ ଥାଇ ବନେଇ ନାଇଁ ପାରଲି, ଯେତେ ବନେଇଛେ ବନେଇଛେ। ପାଏନ୍ ବର୍ଷା ଲାଗି ଟିକେ ମଜା ନାଇଁ ଲାଗବାର୍, କାଣା କି ସବୁଆଡ଼େ କାଦୁ କୁଦା ହେଇଛେ। ଦେଖୁଥିବ, ସେନୁ ଷ୍ଟାଣ୍ଡ ମରା ହେଇଛେ, ଯେନ୍ଟା ଷ୍ଟେଜ୍ ବନା ହେଇଛେ। ତ ପାଏନ୍ ବର୍ଷା ଲାଗି ଟିକେ ମଜା ନାଇଁ ଲାଗବାର୍, ଜହ ପାଏନ୍ ଖାଲି ବର୍ଷୁଛେ ନ। ତ ଷ୍ଟେଜ୍ ଯେନ୍ ବନା ହେଇଛେ, ସେ ଜାଗା ବି ପୁରା ଟିକେ ଛୋଟ୍ ଅଛେ, ଆଉ ପାଏନ୍ ଲାଗି ବୋଲି କରି ସେମାନେ ଯେନ୍ତା ଚାନ୍ଦୁଆ କରି ଠିକ୍ କରିଛନ୍ ବି। ଆଉ ଯେନ୍ଟା ହେବା ଦେଖିକରି ଭଲ୍ ଲାଗୁଛେ ବି। କାଁ ହେଲା କହ ତ, ପାଏନ୍ ବର୍ଷା ନୁ ତ ମେଲା ଜାଗାରେ କରି ନାଇଁ ହୁଏ ନା, ତ ନାହେଲେ ରୋଡ୍ ପଏଣ୍ଟରେ ହେସି। ଆଉ ଇଟା ପୁରା ଚୌକି ଫୌକି ସବୁ ପଡ଼ବା ଇଟା। ଆମେ ପୁରା ଇଆଡ଼େ ବି ବକ୍ସ ଲଗେଇଛୁଁ, ସିଆଡ଼େ ବକ୍ସ ଲଗେଇଛୁଁ, ସବୁଆଡ଼େ ବକ୍ସ ଲାଗିଛେ। ଆମେ ଇଟା ପୁରା ଫିଟିଂ ଫୁଟାଂ କରି ରେଡ଼ି କରିସାରିଲୁନ, ଯେନ୍ଟା କି ତାକର୍ ମଣ୍ଡପର ପୁରା ସବୁଆଡ଼େ ଲାଗିଛେ ବକ୍ସ ଫକ୍ସ। ତ ଆମେ ଇଟା ପଛାଡ଼େ ଆମେ ଯେନୁ ମୂର୍ତ୍ତି ଅଛେ ମଣ୍ଡପ, ସେନୁ ଲଗେଇଛୁ ଆମର୍ ସାଉଣ୍ଡଟା ତାର୍। ଜେକସନ୍ ଭାଷାର ନାମ। ମାଏଟ୍ ପାନିଥି ହୀରା ନୀଳା ଝରସି ବୋଲି ଗୀତର ସୁରେ କହିଲେ, ମନେ ପକାସୁ ଇ ଦିନ ଆଇଲେ, ସମ୍ବଲପୁରୀ ଭାଷାର କଥା ପଡ଼ିଲେ। ଆମର୍ ଭାଷା ସମ୍ବଲପୁରୀ, ଆମର୍ ଭାଷା ସମ୍ବଲପୁରୀ, କଥା ମଧ୍ୟେ ରଖମା ସେ। କଲା ଗୁରା ବୋଲି ବାଛୁଛ ଦିହି, କଲା କଲିଆ ମୋର୍ ରାମ ଭଲିଆ, କାର ରଙ୍ଗେ ମତେ ରଙ୍ଗିଛେ ବିହି। ନା ଶୁନି ବିଲେଇ, କଥା ଲାଗୁଛେ କେଁ ଏଡ଼େ? ତାଲ୍ ଗଛ୍ ପାଖେ ପାଖେ ପାତଲ୍ ଗଛ୍ ଜେଢ଼େ। ସବୁ ତ କହେଲି, ବାକି ଯେନ୍ଟା କହି ନାଇଁ ପାରଲି, ଯେନ୍ କଲା ଭେଦଭାବ ଯେନ୍ କରସନ୍, ସେମାନଙ୍କୁ ଖାଲି ଏତ୍କି କହେବାର୍ ଅଛେ କି ହାତେ ଚୁଡ଼ି ନାଇଁ, ପଟେ ବହ୍ଲା ରହିଦେ। ଇ ରଙ୍ଗୀନ ଦୁନିଆରେ ମୋର୍ କ୍ୟାରେକ୍ଟର ଧଲା ରହିଦେ। ହାତେ ଚୁଡ଼ି ନାଇଁ, ପଟେ ବହ୍ଲା ରହିଦେ। ଇ ରଙ୍ଗୀନ ଦୁନିଆରେ ମୋର୍ କ୍ୟାରେକ୍ଟର ଧଲା ରହିଦେ। ତତେ ଖୁଜା ନୁରା ଥିଲା ଗୁରା ଗାଲ୍ ଗୁଟେ। ତତେ ଖୁଜା ନୁରା ଥିଲା ଗୁରା ଗାଲ୍ ଗୁଟେ। ଯା ଧନ ମତେ କି କଲା ରହିଦେ। ସମ୍ବଲପୁରରେ ବହୁତ ଭିଡ଼ ହେସି, ଯେନ୍ଟା ସମ୍ବଲପୁରୀ ଡେ ଏଟା। ତ ହେଥିର୍ ଲାଗି OTV ସବୁ ଲାଗିଛେ, ଦେଖୁଥିବ। ଇଆଡ଼େ ସବୁ ଷ୍ଟଲ୍ ମାନେ ଲାଗିଛେ ବି। ଆଉ ଭିଡ଼ ତ ବହୁତ ଆରମ୍ଭ ହେଇ ବସଲାନ। ତ ଦେଖ ପୁରା ଭିଡ଼ କେତେ ଅଛେ ଯେ। ଆଉ ମୁଇଁ ଏଇଟା ଯାଉଛେଁ ଆମର୍ ମେସିନ୍ ପାଖେ। ଯେତେ ଭ୍ଲଗ୍ ହେଇଛେ ତ ଏନ୍ଜୟ କର, ଆଉ ନୂଆ ନୂଆ ଏନ୍ତା ଭ୍ଲଗ୍ ମାନେ ଫେର୍ ଆସ୍ବା, ଆଉ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରା ନା ଭୁଲ। ତ ଫେର୍ ନେକ୍ସଟ ଭିଡ଼ିଓ ମାନେ ଆସୁଛେ କିଛି କିଛି। ତ ଯେତେ ବ୍ଲଗ୍ ହେଇଛେ ଦେଖିକରି ଏନ୍ଜୟ କର। ମୁଇଁ କମ୍ କମ୍ ଭିଡ଼ିଓ ମୁଇଁ କରି କରି କରିଛେଁ, ଜହ ଲଙ୍ଗ୍ ହେଲେ ତ ଜହ ଘଣ୍ଟା ଲାଗିଯିବା, ତ ବହୁତ ଟାଇମ୍ ରହିଛେ। ତ ଏଥିର୍ଲାଗି କମ୍ କମ୍ ଭିଡ଼ିଓ ଟିକେ ଟିକେ ବନେଇଛେଁ, ଦେଖିକରି ଏନ୍ଜୟ କର ଆଉ ଫୁଲ୍ ୱାଚ୍ କର ଭିଡ଼ିଓକେ। ଯେନ୍ତା ଦେଖିଦେମା ତାକର୍ ଡ୍ୟାନ୍ସ ଫ୍ୟାନ୍ସ କେନ୍ତା ହେଇଛେ, କାଣା ହେଇଛେ। ତ ଫେର୍ ନେକ୍ସଟ ଭିଡ଼ିଓରେ ଫେର୍ ଆସ୍ମା ଡିଜେ ବାବଦରେ। କାଁ ଦିନ ଯେ? ଆଜ୍ କାଁ ଦିନ ବୋଲୁଛୁ? କାଣା ତୁଇ ନାଇଁ ଜାନି? ଆଜ୍ ପରେ ଆମର୍ ସମ୍ବଲପୁରୀ ଦିନ। ଆଜ୍ କେତେ ବଜା ଗଜା ବାଜବା, ସାରା ପଶ୍ଚିମ ଓଡ଼ିଶା ନାଚବା। ଆସ, ବିହାଘରେ ଯେନ୍ତା ଆମେ ନାଚସୁଁ, ଆସ ହେନ୍ତା ନାଚମା। କାମ କରମା, ଆମେ ପିନ୍ଧମା ସମ୍ବଲପୁରୀ, ଖାଇମା ସମ୍ବଲପୁରୀ, ନାଚମା ସମ୍ବଲପୁରୀ, ଆର୍ ଗାଇମା ବି ସମ୍ବଲପୁରୀ। ଖାଲି ସମ୍ବଲପୁରୀମୟ ହେଇଯିମା ଆମର ସମ୍ବଲପୁରର ଚାରି କୋଟି। ଇହାଦେ ଆମେ ଆମର ସମ୍ବଲପୁରୀ ପିନ୍ଧି ଆମର ମଞ୍ଚକେ ଆମେ ନିମନ୍ତ୍ରଣ କରୁଛୁ ପଶ୍ଚିମାଞ୍ଚଳ ଏକତା ମଞ୍ଚର ଆବାହକ ଭୂମାରୀ ଭୋଇ ମହୋଦୟଙ୍କୁ। ଆମର ମାଇତା ଅତିଥିମାନେ, କୁଣିଆମାନେ ଆମର ଗହଣକେ ପହଞ୍ଚି ଯାଇଛନ୍। ସଭା କାର୍ଯ୍ୟ ଟିକେ ହେବା, ତାରପରେ ଫେର ଆମର ସାଂସ୍କୃତିକ କାର୍ଯ୍ୟକ୍ରମକେ ଆମେ ଆଗକେ ବଢ଼ାବା। ଭୂମାରୀ ଭୋଇ ମହୋଦୟଙ୍କୁ ଅନୁରୋଧ କରୁଛୁ, ସେ ମଞ୍ଚ ଉପରକେ ଆସିବେ।